ଆପଣମାନେ ଜନଶୁଣାଣି ପୋର୍ଟାଲରେ ବିଭିନ୍ନ ପ୍ରକାର କମ୍ପ୍ଲେନ୍ଟା ଦର୍ଜ କରିଛନ୍। ପ୍ରଧାନମନ୍ତ୍ରୀ ଆବାସ ଯୋଜନା କେବେ ଘର୍ ମିଲବା, ସେ ବିଷୟରେ ଭିଡ଼ିଓ ଆନ ବୋଲିକି ଆପଣମାନେ ବିଭିନ୍ନ ପ୍ରକାର କମେଣ୍ଟ କରୁଛନ୍ ଆଜ୍ଞା। ଆର୍ ଆପଣମାନଙ୍କର କମେଣ୍ଟକେ ନେଇକରି ଆଜି ମୁଇଁ ଭିଡ଼ିଓ ମାଧ୍ୟମରେ ଜଣାଉଛେଁ, ଯାହାକି ଆପଣ ସବୁ କିଛି ଜାଣିପାରବେ, ଶିଖିପାରବେ, ଆର୍ ଆପଣଙ୍କର କାମରେ ଆସବା ବୋଲି ମୋର ଆଶ ଅଛି ଆଜ୍ଞା। ବିଭିନ୍ନ ପ୍ରକାର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନେ ବିଭିନ୍ନ ପ୍ରକାର କଥା ଶିଖିଲେନ, ତାର୍ ସଙ୍ଗେ ସଙ୍ଗେ ଆପଣମାନେ, ଆମେ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ଜଣେଇଥିଲୁ। ଏବେ ଦେଖନ୍, ମୋହନ ସରକାର, ଆମର ଓଡ଼ିଶାର CM, ଯାହାକି ଆପଣ ଘର୍ ପାଇବା ଲାଗି ହଉ କିମ୍ବା ଯେକୌଣସି ସମସ୍ୟା ଲାଗି ଆପଣ ଗ୍ରିଭେନ୍ସ ରଖୁଛନ୍ ପ୍ରତ୍ୟେକ ସୋମବାର ଦିନେ। ଆର୍ ଇ ସୋମବାର ଦିନେ ଆପଣକେ ଆସିକରି ଗ୍ରିଭେନ୍ସ ଦେବା ଲାଗି କହୁଛନ୍। ଆର୍ ଯେନ୍ ଆଜ୍ଞାମାନେ ନାଇଁ ଆସି ପାରୁଛନ୍, ତାଙ୍କର୍ ଲାଗି ଜିଲ୍ଲାପାଳ ଅଫିସରେ ରଖୁଛନ୍। ତାର୍ ସଙ୍ଗେ ସଙ୍ଗେ ଆଜ୍ଞା, ଆପଣଙ୍କର ପଡ଼ା ପାଟକିର ଯେତ୍କି ବି ଲୋକ୍ ଅଛନ୍, ଅନଲାଇନ୍ ନିଜେ ମୋବାଇଲ୍ ବି ଗ୍ରିଭେନ୍ସ ଦେଇପାରୁଛନ୍। ତ ଏବେ ଆପଣଙ୍କର ସମସ୍ତଙ୍କର ପ୍ରଶ୍ନ ଆର୍ ସମସ୍ତଙ୍କର ନଜର ରହେଲା ଯେ ଆମେ ଏଇ ଯେନ୍ କମ୍ପ୍ଲେନ୍ଟା ସରକାର ପାଖେ ଜଣେଇଛୁଁ, ଆମକେ କେତେ ଦିନ ଭିତରେ ଇ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘରଟା ଆମେ ପେଇପାରମୁ, ସେ ବିଷୟରେ ଆପଣଙ୍କର ନିହାତି ଚିନ୍ତା ରହୁଥିବା। ଆର୍ ଆପଣମାନେ କମେଣ୍ଟ ବି କରୁଛନ୍, କଲ୍ ବି କରୁଛନ୍, ଭାଇ ଆମେ କେନ୍ତା କେବକେ ପେଇମୁ ବୋଲିକରି। ଆଜିର ଭିଡ଼ିଓରେ ଆପଣଙ୍କୁ ମୁଇଁ ସବୁ ଡାଉଟ୍ଟା କ୍ଲିୟର୍ କରିବି, ତାପରେ ଆପଣମାନେ ସବୁକେ ଛାଡ଼ିବି ଆଜ୍ଞା। ଇଟା ଗୋଟେ ବି ଗ୍ୟାରେଣ୍ଟି ଦେଇକରି ମୁଇଁ କହୁଛେଁ, ବହୁତ କମ୍ ସମୟ ଭିତରେ ମୁଇଁ ସାରିଦେବି। ଆର୍ ବହୁତ ସାରା କମେଣ୍ଟ ରହିଛି, ଭାଇ ତମେ ଭିଡ଼ିଓ କାଁ ଯେ ଲମ୍ବା କରସ? ଆଜ୍ଞା, ମେନ୍ ରିଜନ୍ ହେଲା, ଭିଡ଼ିଓ ଲମ୍ବା କରବା ଗୋଟେ ରିଜନ୍ ଅଛି। ସେ ରିଜନ୍ ହେଲା, ଆମର୍ ଯେନ୍ ଗାଁ ଗହଲି ଅଛନ୍, କକା, ବବା, ଦଦା, ବଡ଼ମା, ଅଜା ଠାନୁ ଯେତ୍କି ଅଛନ୍, ସମସ୍ତେ ବୁଝି ପାରବେ, ଜାଣି ପାରବେ, ପ୍ରକୃତ କଥାଟାକେ ସେମାନେ ଧରି ପାରବେ, କ୍ୟାପଚର୍ କରି କରି, ଯାର୍ ଦ୍ୱାରା ସେମାନେ ବୁଝିକରି ସେ କାମଟା କରିପାରବେ। ସେଥିର୍ଲାଗି ଏକା ମୁଇଁ ଇ ଭଲିଆ ବନେଇ କରି ଆପଣକେ ଟାଇମ୍ ଟିକେ ନେସି ଆର୍ ଭିଡ଼ିଓ ଟିକେ ବନାସି। କାଁ ଯେ ମୋର୍ କାମ ହେଲା, ଆପଣକେ ମୁଇଁ ଯେନ୍ ଭିଡ଼ିଓଟା ବନାମି, ସେ ଭିଡ଼ିଓରେ ଆପଣ ଯଦି ନେଇ ଶିଖବେ ବୋଇଲେ ମକେ ବି ଭଲ୍ ନାଇଁ ଲାଗେ ଆଜ୍ଞା। ତ ମୁଇଁ ସବୁବେଲେ ଚେଷ୍ଟା କରସି ଯେ ଆପଣ କେନ୍ତା କରି ସେ ଭିଡ଼ିଓଟା ଦେଖିକରି ଆରାମସେ ଶିଖି ପାରବେ। ଆର୍ ଯଦି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ଭିଡ଼ିଓ ଦେଖୁଛନ୍, ନିଶ୍ଚୟ କିଛି ନା କିଛି ଶିଖବା ହକଦାର ଏ। ଯଦି ଆପଣ କିଛି ନାଇଁ ବୁଝି ପାରୁଛନ୍ ବୋଇଲେ ସେ ଚ୍ୟାନେଲ୍କେ ସାଙ୍ଗେ ସାଙ୍ଗେ ଅନସବସ୍କ୍ରାଇବ୍ କରିଦିଅ। ଯଦି ମୋର୍ ଚ୍ୟାନେଲ୍ ବି ହେଇଥିବା, ଆପଣ ବୁଝି ନାଇଁ ପାରବେ ବୋଇଲେ ସାଙ୍ଗେ ସାଙ୍ଗେ ଅନସବସ୍କ୍ରାଇବ୍ କରିଦେବେ ଆଜ୍ଞା। ଏତ୍କି ମୁଇଁ କହେସି, ଗ୍ୟାରେଣ୍ଟି ଦେଇକରି କହେସି। କାଁ ଯେ ଆମେ ସଠିକ୍ ସୂଚନା ଆପଣଙ୍କ ଲାଗି ପ୍ରୋଭାଇଡ଼ କରୁଛୁଁ। ଆମର ଯେନ୍ ମେହନତ କଲା ଭୂତି ଆପଣ ସେନର ଫଲ୍ ଯଦି ଭିଡ଼ିଓ ଦେଖଲା ଭୂତି ଯଦି ନାଇଁ ପାଇବେ ବୋଇଲେ ଆପଣ ଭିଡ଼ିଓ ଦେଖିକରି ନାଇଁ ଦେଖିକରି କାଏଁ ବେକାର ଲାଭ ଅଛି ଆଜ୍ଞା? ଆପଣ କାମ ହେଲା ଇ ସବୁ କାମ ସବୁ ଶିଖିଥିବା ଦରକାର ଏ, ତାପରେ ଆପଣମାନଙ୍କର କାମରେ ଆସ୍ବା। ତ ଆପଣ ଶିଖିଲା ପରେ ଆପଣ ଯେନ୍ ପଡ଼ା ପାଟକି ଯେତ୍କି ରହୁଛନ୍, କକା, ବବା, ବଡ଼ମା, ସମସ୍ତଙ୍କରଟା ଆପଣମାନେ ଅନଲାଇନ୍ କରିଦେଇକରି ଆପଣମାନଙ୍କର ପଡ଼ା ପାଟକିରେ ଆଶୀର୍ବାଦ ପାଇବେ। ହଁ, ପ୍ରକୃତ ଏମକା ଘର ଛୁଆ, ଏମକା ପିଲା ଦେଖନୁ ମକେ କରିଦେଲା ଯେ ମୋର୍ କାମଟା ଜଲ୍ଦି ହେଲା ବୋଲିକରି ଆପଣ ପଡ଼ା ପାଟକି କହେବେ। ଆଜ୍ଞା, ପଇସା ବଡ଼ ଜିନିଷ୍ ନାଇଁ ସେ ଏବର ଡେଟ୍ରେ, ଇମାନଦାର ବଡ଼। ଇ କଥା ଗୋଟେ ବି ମନେ ରଖିଥନ୍। ଆପଣ ପଇସା ନେଲେ ସବୁ କିଣି ପାରବେ, କିନ୍ତୁ ଇଜ୍ଜତ କେବେ ଆପଣ କିଣି ନାଇଁ ପାରନ୍। ଇଜ୍ଜତ ଥରେ ଗଲା ବୋଇଲେ ସବୁଦିନ ଲାଗି କ୍ୱିଟ୍ ଆଜ୍ଞା। ତ ଇଜ୍ଜତକେ ନିହାତି ଆମକେ ବଞ୍ଚେଇ କରି ରଖବା ପଡ଼ବା। ଯେନ୍ତା ଗାଁରେ ଯଦି ଆମେ ସେତ୍କି ସମ୍ମାନ ପାଏମା ବୋଇଲେ, ଆପଣଙ୍କ ପଡ଼ା ପାଟକି ସବୁ ଜାଗାରେ ନାଁ ପଡ଼ଲା ବୋଇଲେ, ଆପଣ କାର ପିଲା ରେ ବୋଇଲେ, ଏମକାର ପିଲା ଦେଖନୁ ସବୁ କାମ କରିଦଉଛେ ଫଟାଫଟ, ଯାହା ବି ହଉ ବିଚରା ବୋଲିକରି ଆପଣ ହେ ଆଶୀର୍ବାଦ ଗୋଟେ ଦେବେ ବୋଇଲେ ଆପଣ ଜୀବନ ସାର୍ଥକ ହେବା ଆଜ୍ଞା। ଇ କଥା ଗୋଟେ ବି ମନେ ରଖିଥନ୍। ତ ମୁଇଁ ଆର୍ ବେଶୀ କିଛି ନାଇଁ କହେ, ଚାଲନ୍ ଏବେ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ପହଲା, ଆପଣମାନେ ଯେନ୍ ଜନଶୁଣାଣି ପୋର୍ଟାଲରେ ଆପଣମାନେ ଗ୍ରିଭେନ୍ସ ଦେଇଛନ୍, ଗ୍ରିଭେନ୍ସ ଦେଲା ପରେ ଆପଣ କାଣା କରବେ? ଜନଶୁଣାଣି ପୋର୍ଟାଲ ଏତ୍କି ଲେଖିକରି ନିଜର ମୋବାଇଲରେ ଆପଣମାନେ ସର୍ଚ୍ଚ କରବେ। ଇନେ ଯେତେବେଲେ ଆପଣମାନେ ସର୍ଚ୍ଚ କରୁଛନ୍, ଆପଣଙ୍କର ଇ ଭଲିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା। ପହଲା ଦେଖନ୍ ଆଜ୍ଞା, ଇନେ ଦୁଇ ପ୍ରକାର ଅପସନ୍ ରହୁଛେ। ପବ୍ଲିକ୍ ଗ୍ରିଭେନ୍ସ ରେସିଡେଣ୍ଟାଲ ପୋର୍ଟାଲ ଆର୍ ରହୁଛେ, ଯାହାକି ଆପଣ ଯେକୌଣସି ସମସ୍ୟା ହଉ, ପ୍ରଧାନମନ୍ତ୍ରୀ ଆବାସ ଘର ହଉ କିମ୍ବା ଆପଣମାନେ ଭାତା ଲାଗି, ବିଭିନ୍ନ ପ୍ରକାର ଯୋଜନା ଲାଗି ଆପଣମାନେ ଆବେଦନ କରିଥିଲେ ଅନଲାଇନ୍ ଗ୍ରିଭେନ୍ସ ମାଧ୍ୟମରେ। ଅଧା ଆଜ୍ଞାମାନେ ଯେନ୍ଟାକି ପୋର୍ଟାଲ ଆପ୍ ଜରିଆରେ ମାଧ୍ୟମରେ ଆପଣମାନେ କରିଥିଲେ, ଆପ୍ ଜରିଆରେ ଆପଣ କରିଥିଲେ ବି ଆପଣ ପାଖେ ଆଜ୍ଞା ନିହାତି ଗୋଟେ ରେଜିଷ୍ଟ୍ରେସନ୍ ନମ୍ବର ଥିବା, 12 ଡିଜିଟାଲର ରେଜିଷ୍ଟ୍ରେସନ୍ ନମ୍ବର ଥିବା, ସେ ନମ୍ବରକେ ଆସିକରି ଆପଣମାନେ ଚେକ୍ କରବାକୁ ପଡ଼ବା। ତାପରେ ଆପଣମାନେ ଜାଣିପାରବେ ପ୍ରକୃତ ଘଟଣା କେତେ ଦୂର ଗଲା ବୋଲିକରି ଆଜ୍ଞା। ତାପରେ ଆପଣ କାଣା କରବେ? ନିଜର ମୋବାଇଲ ଟିକେ ତଲକେ ଟିକେ ପଲେଇ ଆସବେ। ପଲେଇ ଆସଲେ ଦେଖନ୍, ଇନେ ଆପଣ ଯଦି ଚାହିଁବେ ବୋଇଲେ ଜିଲ୍ଲା ସ୍ତରୀୟ ଗ୍ରିଭେନ୍ସ ଶୁଣାଣି, ଯେନ୍ଟାକି ଯୁଗ୍ମ ଶୁଣାଣି ଦେଇଛେ, ଇ ଜାଗାରେ ସିଲେକ୍ଟ କରି ଆପଣଙ୍କର ଅଞ୍ଚଳର ସବୁ କିଛି ଦେଖିପାରବେ। ତ ଆମେ ଯେହେତୁ ଇଟା ସବୁ ଦେଖବାର ନାଇଁ ନା, ଆମକେ କେବଲ ଇନର ଯେନ୍ଟାକି ଆମର ତାର ସ୍ଥିତି ଜାନବାର ଲାଗି ଚାହୁଁଛୁ। ତ ସେଥିର୍ ଲାଗି ଆମକେ ଅଭିଯୋଗ ଉପରେ କ୍ଲିକ୍ କରବା ପଡ଼ବା। ମନେ ରଖନ୍, ଇ ଯେନ୍ ଅଭିଯୋଗ ଦେଇଛେ, ଅଭିଯୋଗ ଉପରେ ଆପଣମାନେ କ୍ଲିକ୍ କରବେ। ଅଭିଯୋଗ ସ୍ଥିତି ଯାଞ୍ଚ କରନ୍ତୁ ଆଜ୍ଞା। ମନେ ରଖନ୍, ଇ ଯେନ୍ ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଇନେ। ତାପରେ ଆପଣ କାଣା କରବେ, ଇନେ ଅଭିଯୋଗ ସ୍ଥିତି ଯାଞ୍ଚ କରନ୍ତୁ ଉପରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା, ଯେନ୍ଟା କି ଆପଣ ଟିକେଟ୍ ନମ୍ବର ଦେଖିପାରୁଥିବେ। ଇନେ ଆପଣକେ ଯେନ୍ ରେଜିଷ୍ଟ୍ରେସନ ନମ୍ବର, ଇ ଭଳିଆ ନମ୍ବର PG, DC ଯାହା ବି ଅଛେ ସେ ନମ୍ବର, ଆପଣ ଯଦି CM ପାଖେ ପଠେଇଥିବେ ବୋଲେ CMO ଥିବା, ତାପରେ ଡିଷ୍ଟ୍ରିକ୍ଟ ଅଫିସର ପାଖେ ପଠେଇଛନ୍, କଲେକ୍ଟର ପାଖେ ବୋଲେ DM ଥିବା, ଡିଷ୍ଟ୍ରିକ୍ଟ ମ୍ୟାନେଜର ଯେନ୍ଟା କି ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ୍ ରହୁଛେ, ସେ ରହେବା। ତ ତାପରେ ଆପଣ କାଣା କରବେ, ଇ ଯେନ୍ ଦାଖଲ ଉପରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ଇନେ କ୍ଲିକ୍ କଲା ପରେ କେନ୍ତା ହେବା ମୁଇଁ ଆପଣକେ ଦେଖେଇ ଦଉଛେଁ କି ମୁଇଁ ଜଣେ କଟା ଆବେଦନ କରିଥିଲି। ଆବେଦନ କଲା ପରେ ଦେଖନ୍, ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ଆପଣ କାଣା କରବେ, ତଲକେ ଟିକେ ଏଇଟା ଘିଚି ଦେବେ ଆଜ୍ଞା, ଯେନ୍ଟା କି ଆପଣଙ୍କର ପହଲା ଅପସନ୍ ଲେଖୁଛେ ପଞ୍ଜୀକୃତ ହୋଇଥିବା ତାରିଖ, ତାପରେ BDO ପାଖେ ଗଲା, ତାପରେ ଫଇସଲା ହେଲା ବୋଲିକରି ଆପଣ ଇ ଭଳିଆ ଦେଖାବା। ତାପରେ ଆପଣ କାଣା କରବେ, ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଆଜ୍ଞା ଦେଖନ୍, ଇନେ ଯେନ୍ଟା କାର୍ଯ୍ୟାନୁଷ୍ଠାନ ବିବରଣୀ ଜାନବା ଲାଗି ଯଦି ଚାହୁଁଛନ୍, ତେବେ ତାହେଲେ ଆଜ୍ଞା ଇନେ କାଣା ଲେଖା ହେଇଛେ, ଆପଣଙ୍କର ଅପସନ୍ ରହୁଛେ। ଇ ଯେନ୍ ଜାଗାରେ ଆଜ୍ଞା ମନେ ରଖନ୍, ଧ୍ୟାନ ଦିଅନ୍, ଇ ଯେନ୍ ମୁଇଁ ଆପଣଙ୍କୁ ଯେନ୍ କଲର୍ ଦେଖଉଛେ, ଇ ଉପରେ ଆପଣ ହାତକେ ଟିକେ ଠଟେଇ ଦେବେ ଆଜ୍ଞା। ବାସ୍, ଏତ୍କି ଟିକେ କରିଦେବେ ବୋଲେ ଆପଣ ଇ ଯେନ୍ PDFଟା ଡାଉନଲୋଡ୍ ହେଇଯିବା। ମୁଇଁ ଆପଣଙ୍କ ସାମନାରେ PDFଟା ଡାଉନଲୋଡ୍ କରିଦଉଛେଁ। ତ ଇ ଭଳିଆ ଦେଖନ୍, ଆଗରୁ ମୁଇଁ ଗୁଟେ ଥର ଡାଉନଲୋଡ୍ କରି ସାରିଛେଁ, ଫେର୍ ଆପଣଙ୍କର ଡେମୋ ଲାଗି ଆଉ ଥରେ ମୁଇଁ ସୁବିଧା କରିଦଉଛେଁ। ଇନେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, PDFଟା ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। PDFକେ ଆମେ ଇନେ ଓପନ୍ କରିଦେମା। ଅଫିସ୍ ଅଫ୍ the panchayat ସମିତି ଆପଣଙ୍କର ଯାହା ଥିବା, ସେ ସବୁ ଆପଣମାନେ ଦେଖବା ଲାଗି ପାଇପାରବେ। ତାପରେ ରଖଲା ଦେଖନ୍, ଇନେ ଯେନ୍ଟା କି ଆପଣ ଯାହା ଯାହା କମ୍ପ୍ଲେନ୍ କରିଥିଲେ, ଯେନ୍ଟା କି ଆପଣଙ୍କର ସବୁ ବିବରଣୀ ଲେଖା ହେବା, ପ୍ରକୃତରେ ଆପଣ ଯୋଗ୍ୟ କି ଅଯୋଗ୍ୟ, ଇନେ ସବୁ ଆପଣଙ୍କର ଫାଇଲଟା ସବୁ ମେନସନ୍ ହେଇଥିବା ଆଜ୍ଞା। ମନେ ରଖନ୍, ଇ ଯେନ୍ ଫାଇଲଟା ଆପଣମାନେ ଦେଖୁଛନ୍, ଇନେ ସବୁ ମେନସନ୍ ହେଇଥିବା। ହଁ, ପ୍ରକୃତରେ ଆପଣଙ୍କର ଲେଖା ହେଇଥିବା। ଯଦି ପ୍ରକୃତରେ ଆପଣ ଯୋଗ୍ୟ, ତେବେ ତାହେଲେ ଇନେ ସବୁ ମେନସନ୍ କରାଯିବା। ହଁ, ପ୍ରକୃତରେ ଆପଣ ଜଣେ ଯୋଗ୍ୟ। ଆପଣ ଯେତେବେଲେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘରଟା ଆସବା, ସେ ସମୟରେ ଆପଣଙ୍କର ନାଁଟାକେ ଆମେ ସାମିଲ କରିଦେମୁ ବୋଲିକରି ଇନେ ଯେନ୍ଟା କି ଇଂଲିଶରେ ସବୁ ମେନସନ୍ ହେବା ଆଜ୍ଞା। ଇ ହିସାବେ ଆପଣମାନେ ସବୁ ଦେଖିକରି ସବୁ ଜାଣିପାରବେ। ତାପରେ ରହେଲା, ଇ ଘରଟା ତ ଇନେ ସରକାର ଲେଖିଦେଲେ, ଆମକେ ଘରଟା କେବେ ଦିନ ଭିତରେ ଆମକେ ମିଲବା, ଇଟା ଗୋଟେ ବି ରହିଲା ପ୍ରଶ୍ନ। ଇନର୍ ଲାଗି ହେଲେ ଦେଖନ୍ ଆଜ୍ଞା, ଆପଣକେ ଗୁଟେ ଥର ତ ସରକାର ଆପଣଙ୍କର ଭେରିଫାଏ କରବେ, ସବୁ କରବେ, ଆପଣଙ୍କର BDO ବି ସବୁ ଆସିକରି ଆପଣଙ୍କର ଯାଞ୍ଚ କରବେ, ତାପରେ ଆପଣଙ୍କର ନାଁଟା ସବୁ ଲିଷ୍ଟରେ ସ୍ୟାଙ୍କସନ୍ କରାଯିବା। କିନ୍ତୁ ମନେ ରଖିଥନ୍, ଆପଣ ଯେନ୍ଟା ଯୋଗ୍ୟ, ମାନେ ପ୍ରକୃତରେ ଆପଣ ମାଏଟ୍ ଘର ଥିବା ଦରକାର। ଆର୍ ଯଦି ମାଏଟ୍ ଘର ନାଇଁ ଥାଇକରି ଯଦି ଆପଣମାନେ ଗୁଟେ ଆଜବେଷ୍ଟର ଘର ଥିବା, ସିମେଣ୍ଟ ମାରିଥିବେ, ଚୁନ୍ ପ୍ଲାଷ୍ଟର ସବୁ ହେଇଥିବା ଦେଇଥିବେ ବୋଲେ, ସେ ଜାଗାରେ ଆପଣ ଘରଟାକେ କେବେ ବି ନାଇଁ ପାଇପାରନ୍। ଏଇ କଥା ଗୁଟେ ବି ମନେ ରଖିଥନ୍। କିନ୍ତୁ ଏତ୍କି ଗୁଟେ ମନେ ରଖନ୍, ଯେନ୍ ଆପଣ ଯେନ୍ ଆବେଦନଟା କରିଛନ୍, ସେଟା ମିସ୍କେ ଆଜ୍ଞା, ଆପଣ ବର୍ଷେରୁ 2 ବର୍ଷ କମ୍ପଲସରି ଟାଇମ୍ ଲାଗ୍ବା। କାଁ ଯେ ନା, ଇ ଯେନ୍ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆଜ୍ଞା, ଦେଖନ୍, ଇ ଯେନ୍ ପ୍ରଥମ କିସ୍ତି ବାକି ରହେଲା 2000 ଆମର 23 ମସିହାରେ, ସେଟା ମାନେ ସବୁ ବାକି ଅଛେ। ସେ ଯେନ୍ ପହେଲା କିସ୍ତି ବାକି ସରଲା ପରେ ଆପଣ ଦ୍ୱିତୀୟ କିସ୍ତିରେ ଯିବେ। ଯେତ୍କି ବି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଏବେ ଯେନ୍ ଜନଶୁଣାନୀ ପୋର୍ଟାଲରେ ଆପଣ ଆବେଦନ କରିଛନ୍, ଆପଣକେ ମିନିମମ୍ ବି ଆଜ୍ଞା ବର୍ଷେ ଟାଇମ୍ ଲାଗିଯିବା। ଇ କଥା ଗୁଟେ ମନେ ରଖିଥନ୍। କାଁ ଯେ ନା, ପ୍ରଥମ କିସ୍ତି ଯେନ୍ ନବୀନ ପଟ୍ଟନାୟକ ଥିଲା ବେଲକେ, ମାନ୍ୟବର ପୂର୍ବତନ ମୁଖ୍ୟମନ୍ତ୍ରୀ ଥିଲା ସମୟନେ, ଦ୍ୱିତୀୟ ପର୍ଯ୍ୟାୟ ଘରଟା ଏବେ ପତେ ବି ସେମାନେ ପାଇବାର୍ ନାଇଁ ଆର୍ ପଞ୍ଚାୟତରେ ସେମାନଙ୍କର ଲିଷ୍ଟଟା ଛାପିଛନ୍। ତ ସେଥିଲାଗି ଆପଣକେ ଅପେକ୍ଷା କରା ପଡ଼ବା ଗୁଟେ ବର୍ଷ। ଇ କଥା ଗୁଟେ ମୁଇଁ ଗ୍ୟାରେଣ୍ଟି ଦେଇକରି ଆପଣଙ୍କୁ କହୁଛେ ଆଜ୍ଞା, ଗୁଟେ ବର୍ଷ ଗଲା ପରେ ଏକା ଆପଣ ଯାହାକି ପ୍ରଧାନମନ୍ତ୍ରୀ ଆବାସ ଯୋଜନାଟା ପାଇବେ। କିନ୍ତୁ ମନେ ରଖନ୍, ଯଦି ଆପଣମାନେ ଭାତା ଲାଗି ଯଦି ଆବେଦନ କରିଛନ୍ ବଏଲେ ଆଜ୍ଞା, ଆପଣକେ ମିନିମମ୍ 25ରୁ 30 ଦିନ ଭିତରେ ଆପଣଙ୍କ ଜନଶୁଣାନୀ ପୋର୍ଟାଲଟା ଆପଣଙ୍କର କମ୍ପ୍ଲିଟ୍ ହେବା। ଆଉ ଗୋଟେ କଥା ମନେ ରଖନ୍, ଯଦି ଆପଣଙ୍କର ଦେଖନ୍, ସବୁ ବ୍ଲକରେ ସମାନ ନାଇଁ ଥାଏ। ଗୁଟେ ଗୁଟେ ବ୍ଲକରେ ମିନିମମ୍ 30 ଦିନ ଲାଗ୍ସି, ଆଉ ଗୁଟେ ଗୁଟେ ବ୍ଲକରେ ଆପଣଙ୍କର 45 ଦିନ ପତେ ତାର୍ ଟାଇମ୍ ଲାଗ୍ସି। କାଁ ଯେ ସମସ୍ତେ ସବୁ ଅଫିସର ସମାନ ଟାଇମ୍ରେ ନେଇଥନ୍, ଆର୍ ସେତ୍କି ହଜାର ହଜାର ଲୋକ୍ କମ୍ପ୍ଲେନ୍ ଦଉଛନ୍। ତ ସେଥିଲାଗି ଆପଣ ଘର୍ ପାଇବା ଲାଗି ଆପଣଙ୍କ ମିନିମମ୍ ବର୍ଷେ ଭିତରେ ଆପଣ ଘରଟା ପାଇବେ, କିମ୍ବା 2 ବର୍ଷ ବି ଆପଣକେ ଟାଇମ୍ ଲାଗ୍ବା। ପ୍ରଥମ କିସ୍ତି ସରଲା ପରେ ଏବେ ଯେନ୍ ତାପରେ ଯାଇକରି ଆପଣମାନେ ଘରଟା ଲାଗି ଆପଣମାନେ ଇଲିଜିବଲ୍ ହେଲା ପରେ ଆପଣଙ୍କର ଯେନ୍ ଗାଁର BDO ଅଛି, ଆପଣଙ୍କର ଗାଁର VW ଅଛି, ସେମାନେ ଏକା ଆପଣଙ୍କର ନାଁଟାକେ ବ୍ଲକରେ ନେଇକରି ଚଢ଼େଇ ଦେବେ। ତାପରେ ଏକା ଆପଣମାନେ ଘରଟା ପାଇବେ। ତ ଏଇଟା ଥିଲା ଆପଣଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେ ଆପଣମାନେ ସବୁ କିଛି ବୁଝି ସାରିଥିବେ। ଯଦି ବି ବୁଝି ନାଇଁ ପାରୁଛନ୍, ଆପଣମାନେ ଇମିଡିଏଟଲି ମତେ କମେଣ୍ଟ କରନ୍, ମୁଇଁ ତାର ଆନ୍ସର୍ ଦେବା ଲାଗି ରେଡ଼ି ଅଛେଁ। ଟାଇମ୍ ଦେଖି ଦେଖି ଆପଣଙ୍କର ସୁବିଧା ହିସାବେ କମେଣ୍ଟଟା ଆନ୍ସର୍ କ୍ଲିୟର କରିବି।